ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ବାଜିଗଲାନ 10, କଲେ କଲେ ବସ୍, ମୁଇଁ ବି ବସି ପକାସି। ତ ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓକେ ସମସ୍ତଙ୍କୁ ୱେଲକମ୍। ଆରୁ 10 ବାଜଲା ନା, ଲେକିନ୍ ମୁଇଁ ଏବେ ତକ୍ ବି କିଛି କାମ୍ ନାଇଁ କରବାର୍ ତାଲେ। ଭିଡିଓ ଏଡିଟ୍ କରି କରି ପୋଷ୍ଟ କରବାଟା ହିଁ ବହୁତ ବଡ଼ କାମ୍ ଥିସି, ଯେନ୍ଟା କି ବହୁତ ବେଲ୍ ଲାଗ୍ସି। ଆର୍ କେନ୍ତା କର୍ମା କହ। ତ ଏବେ ଗନି ରୋଡ୍ ନିକେ, ଭିଡିଓ ଅପଲୋଡ୍ କନି, ଆସ୍ନି, ଆର୍ ଏବେ ଯାଏସି ରନ୍ଧା ବଢ଼ା କର୍ମି। ଚାହା ନି ବନା ହେନା, ଖରା ଦିନ ଚାହା ବନାବାକେ ଭଲ୍ ନାଇଁ ଲାଗେ। ଆୟୁ ଯାଇଥିଲା କିନି ଗଣ୍ଡା ବେହେଲି ତାର୍ ବବା ସାଙ୍ଗେ, ତ ମୁଇଁ କହିଥିଲି ବିରି ବଡ଼ା ଦିଟା ଆନିଦେବୁ ରେ ବୋଲିକି ଯେ ସେ ଆନିଦେବା ବୋଲିକି ସେଥିରୁ ସଦରେ ଏଖା ମୁଇଁ ଚାହା ଚୁହି ନାଇଁ ବନେଇଥିଲି ବୋଲ। ତ ଦେଖଲା ବେଲକେ ସେ ଆନି ବି ନାଇଁ ଦେଲା, ଆରୁ ବନା ହିଁ ନାଇଁ ହେଇଥାଇ ବୋଇଲା। ଜାନିଛ, ଠକଲା ମତେ, ମୁଇଁ ଜାନିଛେଁ, ନାଇଁ ଘିନି ଆରୁ ଇ। ନାଇଁ ହେଲେ କେନ୍ତା ନାଇଁ ଘିନି ପାରେ ବେଲା। ନାଇଁ ଘିନି, ଏକ୍ଚୁଆଲି ସିଆଡ଼େ ନେଇ ଯାଇଥିବେ, ତାର୍ ବବା ହେଇଥିବା ଯେ ହେଥିର୍ ଲାଗି ତ ନାଇଁ ଘିନି ଆନି। ମୁଇଁ ଯେ ବିରି ବଡ଼ା ଖାଇମି। ଚା ବନା ତୁ କି ନି? ଚାହା ନି ବନା ହେ, ଚାହା ପିଇକରି ତ ଗରମ ହଉଛେ, କେନ୍ତା ହଉଛୁ ଦେଖ ହେଟା। କହିଲେ କହିଲେ ପେଟ୍, ବସ୍, ବସ୍, ଏ ଭିତରେ ବସ୍, ପେଟ୍ ବୁଡ଼ବାର ଅଛେ ଦେଖ, ହେନ୍ତାର ବସବାରଟା ନାଇଁ ସେ, ସିଧା ବସ୍। ତ ଚଲନ୍ ଫେର୍ ଯେ ଧରାମା, ରନ୍ଧା ରୁନ୍ଧି କର୍ମା ନା, ଡାଇରେକ୍ଟ ରନ୍ଧା ବଢ଼ା। ବାସି ଦୁରା ଅଛେ, ଖାଏମା। ଥଣ୍ଡା ଦିନେ କିନି ଗରମ ଜିନିଷ୍ ଭଲ୍ ଲାଗ୍ସି, ଗରମ ଦିନେ ଥଣ୍ଡା ଜିନିଷ୍ ଭଲ୍ ଲାଗ୍ସି। କେଁ ଶାଗ୍ ସାଙ୍ଗେ କେଁ? ଉଇଲ୍ ସାଙ୍ଗେ, ଉଇଲ୍। ନିଥିରି ପଡୁଛି ଝାଲ ଗୋ ଝାଲ, ଏ ଝାଲ ଦେଖି ତୁମର ଗୁରା ଗୁରା ଗାଲ। ଗାଜର କା ହଲୱା ଖାଏବା ପରେ ମାଟୁକି। ବନାଲା ଦିନେ ଖାଏବାର୍ ନି ନା, ଆରୁ ଆମେ ନି ଖାଉଁ ବୋଲସି। କେଁ କରି ଇଟା ଆଁକରିଛେ ରେ ଇଟା? କେଁ କରି ଇଟା ଆଁକରିଛେ ବୋଲଛେ? ଜାମ୍ ଗଛ୍ ଏନ୍ତା ଲାଗୁଛେ ମତେ। ମତେ ବି। ମା ଫୁଲ୍ ଗଛ୍ ଏନ୍ତା ଲାଗୁଛେ। ଜାମ୍ ଗଛ୍ ଏ। ଆସ୍ କରିଥା ଲୁଲି, ଥୁତନା ପଡ଼ଲା ଚୁଲି, ଚୁଇଲ୍‌କେ ଖସରି କରି ଦୁଆର୍ ଟିକେ ଦେସି ମୁଇଁ ଢାଲି। କେଁଥିର୍ ଲାଗି କି ଦୁଆରେ ପାଏନ୍ ପଡ଼ିକରି ଅବସ୍ଥା ହେଇଛେ, ଜୁଏ ଧରେ ଧରି କରି ବି ହେଟା ଅବସ୍ଥା ହେଇଗଲା ନା। ଦେଖିକରି ତ ଜାନି ପାରୁଥିବ, ଫେର୍ ମୁଇଁ କହିକରି କାଣା ଉପକାର କରି ଦଉଛେଁ। ପୁରା ଜାଗାଟା ବୁଡ଼ି ଯାଇଛେ, ତ ହେଥିର୍ ଲାଗି ମୁଇଁ କାଣା କରିଛେଁ, ଖର୍ସି ଆରୁ କଲା ଟିକେ ଦେଇକରି ଢାଲି ଦେସି, ତାପରେ ଯିକରି ଚାହା ଟିକେ ବନାମି। ବିରି ବଡ଼ା ଖାଇବାର୍ ଲାଗି ଏଡ଼େ ବଡ଼ ଆଁ କରି କରି ବସିଥିନି, ଲେକିନ୍ ବିରି ବଡ଼ା ତ ମତେ ମିଲଲା ନାଇଁ। ନସିବରେ ନାଇଁ ଥିଲେ କିନି ଦାନା ଦାନା ଲାଗି ବି ତରସି ଯିବ, ଆର୍ ନସିବରେ ଥିବା ବେଲେ କିନି ତମର ଘରେ ଜୁଏ ନାଇଁ ଧରିଥିବା ବେଲେ ବି ତମକେ ଛପନ ଭୋଗ ଖାଇବାର୍ ଲାଗି ମିଲବା, କାରଣ ସେଟା କିସ୍ମତର କଥା ଏ। ଯାହାର କିସ୍ମତରେ ଯେନ୍ଟା ଯେନ୍ ଦିନ ଲେଖା ହେଇଥିସି ସେଟାକେ ସେଟା ହିଁ ମିଲସି। ତ ଦୁଆର୍‌କେ ଢାଲି ଦେସି, ଯେତେ ଦୂର ରାନ୍ଧମି ହେଇ ଠାନୁ ଠାନୁ ଢାଲି ଦେସି। ଆର୍ ତାପରେ ମ୍ୟାଗି କି ଇପି ଟିକେ ବନେଇ କରି ଖାଏମା, ଆର୍ କେନ୍ତା କର୍ମା କହ? ଭୋକ୍ ତ ଲାଗୁଛେ, ଖରା ମାସେ ବଡ଼ା ଭୋକ୍ ଲାଗ୍ସି। ସକାଲ୍ ପହେଲା ବେଲେ ଖାଲି ଖାଏମି ଖାଏମି ହେଇଯାଉଥିସି ମୁଇଁ, ଜାନିଛ। ଖରା ମାସ୍, ବାକି ମାସେ ତ ବାକି କାଁ କରବ, ବାକି ମାସେ ଜଲ୍ଦି ଖାଏବାର୍ ଲାଗି ମିଲୁଥିଲେ ବି କିନି ଖରା ମାସେ ବି ମତେ 9 ହି ବାଜି ଯାଏସି। କାରଣ ମୋର୍ ସବୁ କାମ୍ କବାର୍ ସାର୍ବାକେ ହି 9 ବାଜି ଯାଏସି, ଆର୍ ମୁଇଁ କାମ୍ କବାର୍ ସାର୍ଲେ ଯାଇକରି ମତେ ଚାହା ପିଇବାକେ ଭଲ୍ ଲାଗ୍ସି, କିଛି ବି ଖାଏବାକେ ଭଲ୍ ଲାଗ୍ସି ବଲ ତ। କେବେ କେବେ ଯଦି ମୁଇଁ ଜଲ୍ଦି ଚାହା ପିଇଦେମି ବେଲେ ବି ମତେ 9 ବଜେ ଫେର୍ ଥରେ ଭୋକ୍ ଲାଗ୍ସି, ତ ହେଥିର୍ ଲାଗି ମୁଇଁ 9 ବଜେ ଦୁଇ ଥରଟା ଥରେ ଲେଖା ଖାଏସି, ଆର୍ ଦୁଇ ଥର ଲେଖା ଖାଏମି ବେଲେ ତ ମୁଇଁ ଆର୍ କେତେ ଫୁଲ୍ମି ଯେ କେଜାନି। ତ ଢାଲି ଢୁଲା ଦେନି, ଆର୍ ତାପରେ ଜୁଏ ଧରାନି, ଜୁଏ କିନି ମୋର୍ ହାତେ ହେନ୍ତା ବି ନାଇଁ ଧରେ, 1 ଘଣ୍ଟା ଲାଗ୍ବା, କେବେ କେବେ 5 ମିନିଟ୍ ବି ଲାଗ୍ବା ବଲ ତ, ଲେକିନ୍ ଆଏଜ୍ ମତେ 1 ଘଣ୍ଟା ଲାଗିଥିଲା। ଜୁଏ ଧରଉଛେଁ, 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 ବସ୍ତା ଦେନି, ଜରି ଦେନି, ଜୁଏ ତ ଧରଲା ନାଇଁ। କେବେ କେବେ ଏନ୍ତା ହି ହେସି ମୋର୍ ସାଙ୍ଗେ, ଜାନିଛ, ଯେନ୍ ଦିନେ କିନି ମନ୍ ମାନ ଥିବା ନିକେ କାଣା ଟିକେ କର୍ମି ବୋଲି, ସେଦିନେ ହୁଏ ନାଇଁ ରେ ବୁଆ। ତାପରେ ଜୁଏ ଧରି ତ ଗଲା, ଯେନ୍ତା ତେନ୍ତା କର୍ ଧୁକା ପିଟୁଛେ ବେଲକେ ମୋର୍ ମୁହୁଁ ବାଟକେ ହି କୁହୁଲା ଆସୁଛେ। ତାପରେ ପିଆଜ୍ ଆର୍ ମିର୍ଚା ଦେଇକରି ଭାଜି ଦେନି, ଭାଜି ଦେମି ଭଲସେ କରି। ତାପରେ ଇନ ଶାଗ୍ ତୁନ୍ ମୁଇଁ କାଟି ଦେଇଛେଁ, ପାତଲ୍ ଘଣ୍ଟା, ସିମଲା ମରିଚ୍, ଗାଜର୍, ମଟର୍ ଚନା ବି ଆନିଥିଲେ ସକାଲେ, ବଜାର୍‌କେ ନେଇକରି ପଲାଲେ, ମୁଇଁ ତ ରଖି ପକାମି ଦୁରା ବାଗି ବୋଲିଥିଲି, ଲେକିନ୍ କାଁ କର୍ମା, ରଖି ନାଇଁ ପାରଲି। ହେଟା ତ ପରେ କଥା ଏ। ତ ଆମର୍ ନନୀ ବୋଲଛନ୍ ଯେ ଏବେ ଆମର୍ ମଝିଆ ମା ବନେଇ ଜାନସନ୍ ନା ମ୍ୟାଗି, ଆଗେ ବନେଇ ନି ଜାନୁଥିଲେ ବୋଲଥିଲେ। ତ ମୁଇଁ ଆଘେ ବି ଏନ୍ତା କରି ବନା ହେ ନନୀ, ବସ୍ ଖାଲି ତମେ ନାଇଁ ଦେଖିଥେଇ ସାୟଦ୍ ହୁଏନି। ଇଟା ମନକର୍ ଲାଗି ଏଖା ମୁଇଁ ଦୁଆର୍‌କେ ଢାଲି ଦେଇଥିନି, ଆସିକରି ମହାରାନୀ ମାନେ କୁଡ଼ବେ ବାଗି ଲାଗୁଛି ଦେଖନୁ। ଇଟା ମନକେ ବେଟି ବେଟି କରି ଗୁଟେ ଗୁଟେ କରି ଅଙ୍ଗରାଥି ଝପେଇ କରି ପୁଡ଼େଇ କରି ଖାଇଦେତି। ବାକି କାଁ କରବ, ଚିଅଁ ହେଇଗଲା। ଟିକେ ବଡ଼୍ ହେଇଥିତା ବେଲେ ଦାଁତେ ପେତା ହେଲେ, ହେଟା ମୋର୍ ଦାଁତେ ହେଲେ ପେସି କେଁ, ହେଥିର୍ ଲାଗି ଥେଇ ଦିଅ, ଛାଡ଼। କୁଡ଼ୁଛନ୍ ହେଲେ କୁଡ଼ୁଥିବେ ନି, ଆର୍ ମନ୍କେ ମାରିଦେନି ଖାଏବାର୍ ତି ଫୋକସ୍ କର୍ମା, ହେଟାକେ ଦେଖବାର୍ ଆବଶ୍ୟକ ନାଇଁ ନା ବେନି। ଆର୍ ହେନ୍ତା ବି କଲିଆ କଲିଆ ଚିଅଁ କିନି, ହେଥିର୍ ଲାଗି ଭଲ୍ ନାଇଁ ଲାଗ୍ଲା ମତେ। ତ ଇନ ସବୁ ଶାଗ୍ ତୁନ୍କେ ଦେଇଦେନି, ନୁନ୍ ଟିକେ ଦେଇକରି, ହଲ୍ଦି ଗୁଣ୍ଡ ଟିକେ ଦେଇକରି, ମସଲା ଗୁଣ୍ଡ ଟିକେ ଦେଇକରି, ଏଟାକେ ବି ଭାଜି ଦେମି, ସିଝବାର୍ ପତେ, ପାତଲ୍ ଘଣ୍ଟା ବିଲବାର୍ ପତେ ବଲ ତ। ତାପରେ କିନି ଇନ ମୁଇଁ ଦେମି ପାଏନ୍, ଆରୁ ସବଜି ଟିକେ ଦେଇଥିମି ବେଲେ ତ ଫେର୍ ମକେ ହେବା, ନାଇଁ ହେଲେ ତ ମତେ ମିଲେ ବି ନାଇଁ। ଦୁଇ ଟାଇପ୍ ଥି କାଣା ଥିସି ଆଜକାଲ୍ ଯେ ଖାଏବ ହେଲେ କହ, ପୁରସି ହେଲେ କେଁ। ଲେକିନ୍ ଆଘ ପୁରୁଥିଲା ବି। ଏବେ ତ ମୋର୍ ଦୁଇଟା ସବୁ ମ୍ୟାଗି ମ୍ୟାଗି ନେଇଯାଏସନ୍ ହେଁ, ଆରୁ ଖାଲି ନୁଡଲ୍ସକେ ନେଇଯାଏସନ୍, ମତେ ଖାଲି ଶାଗ୍ ଟିକେ ଟିକେ ଦେଇଦେସନ୍, ମୁଇଁ ହେତି ବି କାମ୍ ଚଲେଇ ଦେସି। ତାପରେ ଦୁଇ ପ୍ୟାକେଟ୍ ଆନିଥିଲି, ତ ଦୁଇ ପ୍ୟାକେଟ୍କେ ଆଜ୍ ଗୁଣି କରି କରିଦେମି, କେନ୍ତା କର୍ ଦୁଇଟା ଖାଏବ ଯେ ଦେଖେଁ ବେନି। ତାରପରେ ତ ବସ୍ ସେଟା ଥିଲା କଥା, ଆର୍ ଦେଇଦେନି, ଦେଇକରି ଇଟା ଡବକିବାର୍ ଲାଗି ଛାଡ଼ିଦେମା। ମୋର୍ ପିଲା ଯେନ୍ ସିକ୍ସ ପ୍ୟାକ୍ ଦେଖେଇକରି ଭିଡିଓରେ କିନ୍ଦରୁଛେ, ଲାଗୁଛେ ମୋର୍ ଭିଡିଓକେ କିନି ହେ କପିରାଇଟ୍ ଦିଲେ କରି ହିଁ ଛାଡ଼ବା। ଷ୍ଟ୍ରାଇକ୍ ତ ଗୁଟେ ବାଜିଛେ, ଆର୍ ଗୁଟେ ଷ୍ଟ୍ରାଇକ୍ ଦଉ, ଆର୍ ଗୁଟେ ଷ୍ଟ୍ରାଇକ୍ ଦଉ, ଚ୍ୟାନେଲ୍ ଉଡ଼ି ଯିବାଇ ଲାଗୁଛେ। ଦେଖନ ମୋର୍ ପିଲା ଯେନ୍ ବତରେ ବୁଲୁଛେ ଯେ, ଇ ପିଲା ଛୁଆମାନଙ୍କର କିନି କାନ୍ଦା ବୁବା କି ଯଦି ଡ୍ରେସ୍ କପଡ଼ା ଖୋଲିଥିବେ ବେଲେ ଇ ସବୁ ଜିନିଷ୍ରେ ନେକେ ଜଲ୍ଦି କରି ଷ୍ଟ୍ରାଇକ୍ ମାରିଦେସି। ତାପରେ ମୁଇଁ ସିଆଡ଼କେ ତ ଡବକୁଛେ, ତ ମୁଇଁ କାଁ କରମି, ବସି ବସି ଚୁଲ୍ କୁଦ୍ରାରେ ତ ହାରି ଲାଗ୍ସି ମତେ, ଜାନିଛ। ତାପରେ କପଡ଼ା ଲତାକେ ଶୁଖେଇ ପକାଲି। କାମ୍ କଲେ ପଛେ ମତେ ହାରି ନାଇଁ ଲାଗ୍ବା, ଲେକିନ୍ ବସି ଥାଇ ଥାଇ କରି ମତେ ହେନ୍ତା ହେନ୍ତା ନିଶଦ ଲାଗୁଥିସି। ତ ମୁଇଁ ଇନ ଆସିଗନି କପଡ଼ା ଶୁଖାବାର୍ ଲାଗି। ତ ଇ ଟାଇମ୍ରେ ଝୁନୁ କରିଥିଲା ଫୋନ୍, ତାର୍ ସାଙ୍ଗେ 2 ମିନିଟ୍ ହେଇଗନି ମୁଇଁ କଥା। ଭିଡିଓ କଲ୍ରେ ବି 5 ମିନିଟ୍ କଥା ହେନି, ସେ ଭିତରେ କିନି ମ୍ୟାଗି ହେଇଯାଇଥିଲା ନା। ତ ଏ ରଖୁଛେଁ ରେ, ମୋର୍ କାମ୍ ଅଛେ ବେନିଆ। ତାପରେ ମୁଇଁ ଅଫଲାଇନ୍ କଲ୍ କରନି ବଲ ତ, ଆର୍ ସ୍ପିକର୍ରେ ମାରି ଦେଇକରି ତାପରେ ମୁଇଁ କଥା ହେଇ ପକାନି। ଇନ ଇପି ମସାଲା କିନି ମତେ ଭଲ୍ ଲାଗ୍ସି, ମ୍ୟାଗି ମସାଲା ବେଶୀ କିନି ମତେ ଇପି ମସାଲା ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ ମସାଲା ଭଲ୍ ଲାଗ୍ସି ଯେ ମତେ କମେଣ୍ଟ କରିକି ଜଣାବେ। କୁକୁରାମାନେ ଯେନ୍ତା ହଉଛନ୍ ନେକେ କଢ଼େଇରେ ଡେଗି ପକାବେ ନା ବାଗି ଲାଗୁଛେ। ତାପରେ ଇନ ହେଇଗଲା ରେଡି, ଅନ୍ଧାନ ପାନିକେ ଦେନି ବସେଇ, ଆର୍ ମୋର୍ ପିଲା ଟୁକିଲ ଦୁଇଟା ଆନିକରି ଆସ୍ଲେ ଗିନା, ଆମେ ଏବେ କାଢ଼ିକରି ଖାଇଦେମୁ ଚପଚାପ୍। ଇନ କିନି ଅଁଟ୍ ପାତି କରି ମୁଇଁ କାଣା ମାଗୁଛେ, ଭିକାରିଆନ୍ ବାଗି ବୋଲି ଲାଗୁଥିବା। ତ ମୁଇଁ ମାଗୁଛେ ଚକୋଲେଟ୍, ଇଟା ଦେବ୍ ଆନିକରି ଆସିଥିଲେ, ମୁନାତି ଏତ୍କି ସାରା ଚକୋଲେଟ୍ ଥିଲା, ତ ଆୟୁ କିନି ମତେ ଗୁଟେ ଦେମି ଆର୍ ସବୁ ମୁଇଁ ଖାଇଦେମି ବୋଲିଥିଲା। ଲେକିନ୍ ଆୟୁକେ ଦୁଇଟା ଦେନି, ଅଂଶିକାକେ ଗୁଟେ ଦେନି, ବାକିଟା ମୁଇଁ ସବୁ ଖାଇଦେନି। ସବୁ ନାଇଁ ଖାଇ ବୋଲ ତ, ଏକା ସଙ୍ଗେ ମୁଇଁ ଖାଇକରି ମରମି ବୋଲୁଛେ, ଚକୋଲେଟ୍ ଖାଇକରି ଦାଁତ ଦୁଖେଇ ହେମି ବାଗି ଲାଗୁଛେ। ବସ୍ ଖାଲି ହେନ୍ତା କହୁଛେଁ, କଥାର୍ ବାଟିକି ହେ, କଥା କଥା ତି କଥା ଉପରେ ବେଙ୍ଗ ଲଥା ଆରୁ। ତ ଇନ ତାପରେ ମ୍ୟାଗି ଦେଖୁଛ, ଦୁଇ ଲୋକେ ଖଣା ଖଣା ଦେଇ ଦେଇ କରି ମୁଇଁ ବଡ଼ ଭାଗ ନେଇଯାଉଛେଁ, କେନ୍ତି ଲାଗି ଜାନିଛ? କାରଣ ମୋର୍ ଦୁଇଟା କିନି ମୋର୍ ଭାଗରୁ ହିଁ ଚାମଚେ ଚାମଚେ ଖାଇବେ, ମୋର୍ ଦୁଇଟା। ହେନ୍ତା ତ ସବକର୍ ମା'ର୍ ହେନ୍ତା ହେସି, ହେଁ କିନି? ସବୁ ମା ମାନକର୍ ହେନ୍ତା ହେସି। ତ ବସ୍ ସେଟା ଥିଲା କଥା। ତାପରେ ଖାଇ ଖୁଆ ସାରନୁ, ଖାଇ ସାରଲା ପରେ ଡବା ପତରକେ ମୁଇଁ ରଖା ରୁଖି କଲି। ଇଆଡ଼େ ସିଆଡ଼େ କରି ଡବା ରଖିଦେଇଥିନୁ କିନି, ବେଲେ ଦେଖ ବାହାରେ କାଣା ଗୁଟେ ବନାମି, ତ ଆୟୁକେ ଅଂଶିକା କହେସିନ୍, ଡବାକେ ନିଅରେ ରଖିଦେବ, ଇ ଡବାକେ ନିଅରେ ରଖିଦେବ, ତ ସେମାନେ ଆନିକରି ଗ୍ୟାସ୍ ନିକେ ଟେଙ୍ଗରି ଦେଇଥିସନ୍। ତ ମୁଇଁ ସବୁକେ କିନି ସାଇଜ୍ ସାଇଜ୍ କରି ରଖିଦେନି, ମତେ ଭଲ୍ ନାଇଁ ଲାଗେ ଇନିକେ ସିନିକେ ଗୁଟେ ଗୁଟେ ଡବା ଥିଲେ, ବାକି ମୁଇଁ ହେନ୍ତା ହି କରସିଁ, କ୍ୟା କରବ କହ। ତ ବସ୍ ଆଜିର ଛୋଟିଆଟା ଭ୍ଲଗ୍ଟି ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରବେ ଆର୍ ଜଣାବେ। ପିଆର ସା ଗୁଟେ କମେଣ୍ଟ କରବେ, ରେସିପି ମାନେ ମୋର୍ ସାଙ୍ଗେ ସେୟାର କରବେ। ତ ଇନ ଦେଖନ୍, ଡବା ମାନକେ କିନି ଏନ୍ତା କରି ମୁଇଁ ରଖିଦେଇଛେଁ, ଇନିକେ ରଖଲେ କିନି ଝଟ୍ କରି ଆନି ହେସି, ଝଟ୍ କରି ରଖି ବି ହେସି। ତ ଇନ ଶାଗ୍ ତୁନ୍ ସକାଲେ ଦି କରି ଯାଇଥିଲେ ଇଟା, ଆରୁ ମୁଇଁ ହିଁ କାଢ଼ି ପକେଇଥିନି ବଲ ତ, ଦି କରି କାଣା ଯିବେ। ପାତଲ୍ ଘଣ୍ଟା ଦୁରା ବନେଇକରି କାଢ଼ି ପକେଇଥିନି, ଆରୁ ଇଟା ଆଲୁ କାଢ଼ି ପକେଇଥିନି, ଏଡ଼େ ବଡ଼ ବଡ଼ ଆଲୁ କିନି ଭୁଜିଆ ବନାଲେ ଭଲ୍ ଲାଗତା, ଲେକିନ୍ କାଁ କରବ, ଇଛନ ବେଲକେ ଟାଇମ୍ ନାଇଁ ନା ଆମର୍ ପାଖେ। ଗ୍ୟାସ୍ ସରି ଯାଇଛେ କିନି, ହେଥିର୍ ଲାଗି ଚୁଇଲ୍ରେ କିନି ଟିକେ ସିଷ୍ଟମ୍ ଠିକ୍ ନାଇଁ ବସେ କିନି, ହେଥିର୍ ଲାଗି ଆନିକରି ରଖିଦେନି ମୁଇଁ ଫ୍ରିଜ୍ରେ। ଆଲୁକେ କାଟ୍ମି ଛକ୍ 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 କରି, ଆର୍ ବନାମି ମୁଇଁ ଆଲୁ ଭଜା ସାଙ୍ଗେ ପଖାଲ୍। ଖାଇ କରି ଲାଗ୍ବା କେନ୍ତା ମଜା ଯେ ଭଗବାନ୍ ଜାନେ। ଖାଇକରି ଶୁଇଲେ ମତେ ମଜା ଲାଗ୍ସି, ଆର୍ ତାର୍ ଛଡ଼ା ମତେ କିଛି ନାଇଁ ଦିସି। ଖାଇଲି କି ମୁଇଁ ଟିକେ ଶୁଇଲି। दुनिया जो भाड़ में, हम चले पलंग में सोने, ଏନ୍ତା ବାଇ କଥା ହେସି। ତ ବଡ଼୍ ବଡ଼୍ ଆଲୁ କିନି, ତ ଇଟା ବଡ଼୍ ବଡ଼୍ ପିସ୍ କରି କାଟ୍ମି। ବଡ଼୍ ବଡ଼୍ ପିସ୍ କରି କାଟ୍ଲେ ମୋର୍ ଅଂଶିକାକେ ଭଲ୍ ଲାଗ୍ସି। ଆମେ ତ ଛୋଟ୍ ଛୋଟ୍ କରି ବି ଖାଇଦେସୁଁ, ଲେକିନ୍ କାଁ କରବ, ଛୁଆମାନଙ୍କର୍ ହିସାବେ ଆଏଜକାଲ୍ ଚଲବାକେ ପଡ଼୍ସି। ଛୁଆମାନେ ଯେନ୍ତା ଚାହେଁବେ ହେନ୍ତା ହିଁ କରବାକେ ପଡ଼୍ସି। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁ କିନି, ଗୁଟେ ଶାଗ୍ ସଙ୍ଗେ ଖାଇବାର୍ ଅଛେ ତ ଖା, ନାଇହେଲେ ଦୁଇ ବିଧା ଖା, ସେ ଶାଗ୍କେ ବି ଖା, ହେନ୍ତା ବାଗି ହଉଥିଲା। ଲେକିନ୍ ମୁଇଁ ମାର୍ ଖାଇଲା ପରେ ବି କିନି ଶାଗ୍ ନାଇଁ ଖାଉଥେଁ, ମୁଇଁ ବହୁତ୍ ବାଖ୍ନି ବାଖ୍ନି କରି ଖାଏଁ। ଦୁଇ ଚାର୍ଟା ଶାଗ୍ ମୁସ୍କିଲ୍ ସେ ମୁସ୍କିଲ୍ ଖାଏଁ, ଆର୍ ସବୁ ଜିନିଷ୍କେ ଆମର୍ ଇନ ଆଲୁ ଭଜାକେ ବି ଶାଗ୍, ଆର୍ ଦାଇଲ୍କେ ବି ଶାଗ୍, ଆର୍ ଆର୍ ମାଂସକେ ବି ଶାଗ୍ ବୋଲସନ୍। ହେଥିର୍ ଲାଗି ମୁଇଁ କହୁଛେଁ ଦୁଇ ଚାରିଟା ତୁନ୍, ବାକି ଜିନିଷ୍ ମୁଇଁ ଖାଉ ନାଇଁ ଥାଇ ରେ ବୁଆ। ମୁଇଁ ଦେଖ୍ମି ବେଲେ ନାକ୍ ଚଘାମି। ଜଣେ କିନି ମତେ କହୁଥିଲେ, ଦିଦି, ଆଇ ବନ୍ସିଆକେ ଆସ ଯେ ବୋଲିକରି ଶିଖାତ କିନି ଗୋ, ତାକର୍ ବାପା କେ ତୁଇତା ବୋଲିକରି କହେସନ୍ ଯେ ବୋଲିକରି କହୁଥିଲେ। ତ ମୁଇଁ ଶିଖାବାଟା ନାଇଁ ଶିଖାଏ ବାଗି ଲାଗୁଛେ, ନାଇଁ ଶିଖାଏ ବାଗି ଲାଗୁଛେ କେଁ କହ? ମୁଇଁ ଶିଖାସି, 2 ଦିନ୍ କହେବେ, 3 ନମ୍ବର୍ ଦିନ ହେଇଟାକେ ହେଇଟା ଆ ଯା ଏଖା ବୋଲିକରି କହେସନ୍, ଜାନିଛ। ବାକି କିନି ଆମର୍ ଇନର୍ ଛୁଆମାନଙ୍କର୍ନୁ ମୋର୍ ଛୁଆମାନେ ହେନ୍ତା ମିସବିହେଭ୍ ନାଇଁ କରନ୍ କାହାକେ। ଆର୍ ଯେତେବେଲେ ଯଦି କିଛି ଯଦି କହେବେ ବେଲେ କିନି ମୁଇଁ ସାଙ୍ଗେ ସାଙ୍ଗେ ହିଁ ଷ୍ଟପ୍ କରସି, କାରଣ ଯେନ୍ତା ପରିବେଶରେ ରହେବେ ଛୁଆମାନେ ହେନ୍ତା ହିଁ ବଢ଼ବେ। ହେଥିର୍ ଲାଗି ତ ମତେ ଇନ ରଖବାକେ ଭଲ୍ ନାଇଁ ଲାଗେ। ଲେକିନ୍ କାଁ କରବ, ଦାଁତ୍ ଥିଲେ ଚନା ନାଇଁ, ଚନା ଥିଲେ ଦାଁତ୍ ନାଇଁ। ତ ଇଛନର୍ ବେଲକେ କିନି ଗ୍ରୁପ୍ ପଇସା ଭରି ଭରି ଯେନ୍ ବତରେ ମରୁଛେଁ ମୁଇଁ ଯେ ମୋର୍ ଛୁଆମାନକେ ଯଦି ହଷ୍ଟେଲରେ ଛାଡ଼ି ଦେତି କି ଭଲ୍ ଶିଶୁ ମନ୍ଦିରରେ, ଇଂଲିଶ ମିଡ଼ିୟମରେ, ଭଲ୍ ସ୍କୁଲରେ ଗୁଟେ ପଢ଼େଇ ପାରତି, ମତେ ହେନ୍ତା ଫିଲ୍ ହେସି। ଲେକିନ୍ ଆଜକାଲ୍ ପଢ଼ା ବିନା କିନି କିଛି ହେଇ ନାଇଁ ପାରେ, ତ କାଁ କର୍ମା କହ? ତ ମୁଇଁ ଯେତେବେଲେ ଆସ୍ନି, ମୋର୍ କଥା ଗୁଟେ କହୁଛେଁ, ମୁଇଁ ଯେତେବେଲେ ଆସ୍ଲି କିନି ମୋର୍ ଶାଶ୍ ଘର୍କେ, ତ ହେତେବେଲକେ ମୋର୍ ଶାଶ୍‌କେ କିନି ମା ଆର୍ ମୋର୍ ଶଶୁର୍‌କେ ବାପା, ମାନେ ମୋର୍ ସବୁ ଶାଶ୍ ଶଶୁର୍‌କେ କିନି ସାନ୍ ବାପା, ବଡ଼ ବାପା, ମଝିଆ ବାପା, ବାପା, ମା ଏନ୍ତା ବଲେ, ଆର୍ ମୋର୍ ଦିଅର୍‌କେ କିନି ଭାଇ ବଲେ ବଲ। ତ ସବୁ ଲୋକ୍ କିନି କାଁ ବଲବେ, ଯେନ୍ ଲୋକ୍ ପାଞ୍ଚ ଲୋକ୍ ବସିଥିବେ ସେତେବେଲେ ବି କିନି କାଁ ବଲବେ, ହେ ତ ତାର୍ ଶାଶ୍ ଶଶୁର୍‌କେ ବାପା ମା ବଲିକରି କହୁଛେ, ଲୋକ୍ ଗୁଟେ ଶାଶ୍ ଶଶୁର୍‌କେ ବାପା ମା ବଲସି? ଆଏଜକାଲ୍ କହୁଛନ୍। ବାକି କିନି ଆଘ ଆମର୍ ବେଲେ କିନି ମୋର୍ ଇ ଗାଁର କଥା କହୁଛେଁ, କେନ୍ ବି ନାଇଁ କହୁଥିଲେ ବାପା ମା ବଲିକରି। ହେ ତ ସବକେ ବାପା ମା ବଲୁଛେ, ତାର୍ ଦିଅର୍‌କେ ତ ଭାଇ ବଲୁଛେ, ତାର୍ ମୁସ୍‌କେ ତ କିନି ଦଦା ବଲବା, ହେ ତାର୍ ଘଇତାକେ ବିହା ହେଇଛେ କେ, ହେ ତ ତାର୍ ଦଦାକେ ବିହା ହେଇଛେ, ହେଥିର୍ ଲାଗି ତ ବାପା ମା ବଲୁଛେ। ଲୋକ୍ ବାପା ମା ବଲସି ଶାଶ୍ ଶଶୁର୍‌କେ, ହେନ୍ତା ବଲବେ। ଲେକିନ୍ ମୁଇଁ ଗୁଟେ ଢିଟ୍‌ଟା କିନି, ହେଥିର୍ ଲାଗି ଲୋକର୍ କଥା ମୁଇଁ ଶୁନେ ନାଇଁ, ଆର୍ ଶୁନ୍ଲେ ବି ମୁଇଁ କାନେ ଢୁକାଏ ନାଇଁ, ଆର୍ ଯାହାକେ କହେବେ ମୁହଁ ଉପରେ ଜବାବ୍ ଦେଇଦେମି। ହଁ, କାଏଁ ଯେ ଆମେ ନାଇଁ କହେମୁ, ଆମର୍ ଇଚ୍ଛା ଆମେ କହେମୁ ବି ବଲିକରି। ତ ମୋର୍ ଛୁଆମାନେ କିନି ହେନ୍ତା ଯଦି ଆସ ଯ ବଲିକରି କହେଲେ କିନି ଆର ଦିନେ ସଭେ ନାଇଁ କହନ୍ କିନି, ତ ଟିକେ ଇମନ୍‌କେ ଅଡ୍ ଫିଲ୍ ହେସି। ଆର୍ ଲୋକମାନେ ଯଦି ଟିକେ ହସି ହୁସା ଦେବେ ବେଲେ କିନି ଦୁଇଟା ସାଙ୍ଗେ କାନ୍ଦି ବସ୍ବେ, ଆମେ ନାଇଁ କହୁଁ ଯା। ହେନ୍ତା ହେସି, ଜାନିଛ। ଆୟୁ କିନି 2 ଦିନ୍ ଜୁହାର୍ କରି କରି ବି ଯାଉଥିଲା, ହେଁ, ତାପରେ ହେନ୍ତା ହସି ଦେଲାକେ ସେ ଜୁହାର୍ କରି କରି ବି ସ୍କୁଲ୍ ଯିବା ଛାଡ଼ିଦେଲା, ଟିଉସନ୍ ଯିବା ଛାଡ଼ିଦେଲା। ଲୋକ୍ ହସ୍ବେ ବେଲେ କାଣା ହେବା? ଲୋକର୍ କଥା ଶୁନ୍ଲେ କାଣା ହେବା କହ? ନିଜର୍ ମନ୍‌କେ ଯେନ୍ଟା ଭଲ୍ ଲାଗୁଛେ, ଯେନ୍ଟା ଭଲ୍ ଜିନିଷ୍ଟେ ଆମେ ଯଦି କାହାନୁ ଅବଜର୍ଭ କରୁଛୁଁ, ସେ ଜିନିଷ୍ ଉପରେ ଆମେ କିଛି କହେବାଟା କି କରବାଟା କାଏଁ ଅସୁବିଧା ଅଛେ କହ? ଖରାପ୍ ଜିନିଷ୍ ସିନା ନାଇଁ ଶିଖ, ଲେକିନ୍ ଭଲ୍ ଜିନିଷ୍ ତ ଶିଖ ନା ଭାଇ। ତ ଇନ କପଡ଼ା ଲତା ମାନକେ ସବୁ ଚହତି ଚହତି କରି ଗଡରେଜ୍‌ରେ ଭରି ଦଉଥିଲି। ସବୁ କପଡ଼ା ଲତାକେ ଗଡରେଜ୍‌ରେ ଭରିଦେଲି, ମାନେ ନୂଆ ନୂଆଟା ବଲ ତ, ଜୁନାଟା ମାନେ ସବୁ ଥୋଡ଼ି ଭରମି କେଁ? ଏଟା ସବୁ ମଇଲା ହେଲାଟା ମାନକେ ଥୋଡ଼ି ଭରମି କେଁ କହ? ଗଡରେଜ୍‌ରେ ଭରିଦେନି, ମଇଲା ହେଇକରି ବାହାରେ ପଡ଼ିଥିସି କିନି, ତ ହେଥିଲାଗି। ହେ ଦିନେ କିନି ମୁଇଁ ଗୁଟେ ଭିଡ଼ିଓ ପୋଷ୍ଟ କରିଥିନି, ଯେନ କିନି ଆୟୁ ମୋର୍ ଏନ୍ତା ଦିଶୁଛେ କି ଅଂଶିକା ମୋର୍ ଏନ୍ତା ଦିଶୁଛେ ବେଲେ ମତେ ଲାଗ୍ସି ଯେ ଆୟୁ ମୋର୍ ଏନ୍ତା ଦିଶସି, ଏନ୍ତା ଲାଗ୍ସି ବୋଲିକରି ଗୁଟେ ଭିଡ଼ିଓ ମୁଇଁ ପୋଷ୍ଟ କରିଥିନି। ତ ସେନ ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ଏବେ ଆୟୁ ଆର୍ ଭଲ୍ ନାଇଁ ଦିଶବାର୍ ନା ବୋଲିକରି। ଆୟୁ କାଣା, ଅଂଶିକା ବି ଭଲ୍ ନାଇଁ ଦିଶବାର୍ ନା। ମୁଇଁ ଜାନି ପାରୁଛେଁ, କାରଣ ଛୁଆମାନେ ବହୁତ୍ ଶୁଖି ଯାଉଛନ୍। ଆରୁ ଦେଖ, ଆମର୍ ଘରେ କିନି କାଣା ବରଦାନ୍ ମିଲିଛେ ଯେ କିନି ସଭେ ହିଁ ଶୁଖା ଶୁଖା, ମୁଇଁ ଖାଲି ମୁଟା, ଆମର୍ ନନୀ ଟିକେ ମୁଟା, ଆରୁ ମୋର୍ ଯେନ୍ ଦିଅର୍ ନାଇଁ କେଁ, ସାନ୍‌ଟା ଦିଅର୍ ଯେନ୍ ଆମର୍ ଶଙ୍ଖର୍ ବର, ହେମାନେ ଟିକେ ମୁଟା, ବାକି ସଭେ ପାତଲା। ବାବୁକେ ଦେଖ, ଆୟୁକେ ଦେଖ, ଅଂଶୀକେ ଦେଖ, ଦେବ୍‌କେ ଦେଖ, ଦେବ୍‌ର ଦଦାକେ ଦେଖ, ଶଙ୍ଖକେ ଦେଖ, ନନୀର୍ ମା'କେ ଦେଖ, ସଭେ ଶୁଖା ଶୁଖା। ଲେକିନ୍ ଆମେ ଖାଲି ମୁଟା। ତ ଆମେ କାଁ କର୍ମୁ? ଖାଲି ଯାହା ଆମର୍ ଘରଟା ଖାଲି ଆମେ ଖଉଛୁଁ କାଁ କହ? ତ ହେନ୍ତା ନାଇଁ ସେ। ଛୁଆମାନେ ଯେତେ ଦିନ୍ ତକ୍ କିନି ମା'ର୍ କୁଲେ ଥିସନ୍ କିନି, ସେତେବେଲେ ତକ୍ ଛୁଆମାନେ ମା'ର୍ ହେଇକରି ଥିସନ୍। ଆର୍ ଯେତେବେଲେ ଛୁଆମାନେ କିନି ତଲ୍‌କେ ଚାଲି ଜାନ୍‌ବେ ବେଲେ ସେମାନେ କିନି ହାତୁ ବାହାରି ଗଲେ ବୋଲି ଜାନ। କାରଣ ସେମାନେ କିନି ଖା ରେ ବାବୁ, ଖା ରେ ବାବୁ, ଖା ରେ ବାବୁ। ଛୋଟ୍ ଥିଲା ବେଲେ କିନି ଆମେ ହେ ଜନ୍ମାମୁ ଆଁ କର୍, ଆଁ କର୍ ବୋଲି କୁଚି ଦେମୁ କିନି। ତ ହେନ୍ତା ବେଲେ ଛୋଟ୍ ଥିଲା ବେଲେ କିନି ଦୁଇଟା ପୁରା ଘମକା ଘମକା ଏତେ ଭୁସ୍କୁ ଭୁସ୍କୁ ହେଇଥିଲେ। ଲେକିନ୍ ଯେନ୍ତା ଟିକେ ଟିକେ ବଡ଼୍ ହେତେଲ୍ ଗଲେ କିନି, ଟିକେ ଟିକେ ଶୁଖତେଲ୍ ଗଲେ, ଆର୍ ଏବେ ପୁରା ଶୁଖା ଶୁଖା ହେଇଯାଇଛନ୍। ତ କାଁ କର୍ମା କହ? ତ ହେଥିର୍ଲାଗି ଏଖା ଟିକେ ଇଟା ଭଲ୍, ମାନେ ଟିକେ ପାତଲା ପାତଲା ଦିଶୁଛନ୍, ଭଲ୍ ଦିଶବାର୍ ସଙ୍ଗେ କାଣା। ଆରୁ ଆମେ ଦେଖ, ଛୋଟ୍ ଛୋଟ୍ ଥିଲା ବେଲେ ତିନ୍ ଥର୍ ଚାର୍ ଥର୍ ବି ସେମାନକେ ଗୁଧାମୁ, ପାଉଡର୍ ଲଗାମୁ, ଟିକା ଲଗାମୁ, ଲେକିନ୍ ଏବେ ଛୁଆମାନେ ମାନବେ ବୋଲଛନ୍? ନାଇଁ ମାନନ୍, କେତେବେଲେ ବି ନାଇଁ ମାନନ୍। ଦିନ୍‌କେ ଥରେ ଧରସକଲେ ମୁହୁଁରେ ପାଉଡର୍ ଟିକେ ଘସି ହେବେ ଯେ ହେଟା ବଡ଼୍ କଥା ଏ, ଜାନିଛ କିନି? ଆରୁ ବିଲକୁଲ୍ ବି ନାଇଁ ମାନନ୍। ଆରୁ ସେମାନେ ମାଖ୍‌ବେ ବେଲେ ତ ନାଇଁ କେଁ, ଏନ୍ତା ବୋତରେ ସେ ତାକର୍ ମାନେ ଜବରଦସ୍ତ କରବାକେ ପଡ଼ବା ଯେ କିନି କହନି। କି ଗାଧି ପକା, ଖାଇ ପକା, ଇଟା ପିନ୍ଧି ପକା, ଇଟା ଡ୍ରେସ୍ ଅବସ୍ଥା ହେଇଛେ, ଆର୍ ଗୁଟେ ଡ୍ରେସ୍ ଚେଞ୍ଜ କରି ପକା, ସବୁବେଲେ କଲ୍ କଲ୍ ହଉଥିବ। ଆର୍ ମୁଇଁ ଦେଖ୍ସି ଯେ କିନି ଯାହା ବି ହଉ, ଲେକିନ୍ ମୋର୍ ଛୁଆମାନେ ଟିକେ ଭଲ୍ସେ ରହେସନ୍, ଏନ୍ତା ଲାଗ୍ସି ମତେ ବଲ ତ। ଯାହା ହେଇଯାଉ ବାକି। ତ ହେଥିର୍ ଲାଗି ଆର୍ ଛୁଆମାନେ କିନି ଛୋଟ୍ରୁ ଟିକେ ଟିକେ ବଡ଼୍ ହେତେଲ୍ ଯିବେ ବେଲେ କିନି 10-15 ବର୍ଷ ତକ୍ ତ କିନି ସେମାନେ ଯେତେବେଲେ ତକ୍ ନିଜର୍ ଯତନ୍ ନାଇଁ ନେବେ, ସେତେବେଲେ ତକ୍ ଭଲ୍ ନାଇଁ ଏଖା ଦିଶନ୍ ବାଗି ଲାଗ୍ସି। ବେଲେ ଯେତେବେଲ୍କେ ସେମାନେ ନିଜର୍ ଯତନ୍ ନେବେ କିନି, ତାର୍ ପରେ ଯାଇକରି କିନି ସେମାନେ ଦେହରେ ଟିକେ ମାଂସ ଭରବା, ଟିକେ ମାନେ ମାଂସ ଦେହତେ ଥିଲେ ଯାଇକରି ମଣିଷ୍ ଭଲ୍ ଦିଶସି। ମତେ ଦେଖୁଛନ୍ ତ, ମତେ ଦେଖୁଛନ୍ ତ, ଯେତେବେଲେ ମୁଇଁ ପାତଲା ଥିନି, କଣ୍ଟା ବାଗି ଥିନି, ମତେ ବି କିନି, ମୁଇଁ ବି ହେ 16-17 ବର୍ଷ ତକ୍ ପୁରା କଣ୍ଟା ଥିନି। ଯେତେବେଲେ ଆୟୁ ହେଲା, ତାପରେ ଯାଇକରି ଟିକେ ମୁଟାନି। ଫେର୍ ବି କିନି ମଝି ପାତଲା ହେଇଥିନି ଯେ କେନ୍ତା ଦିଶୁଥିନି କହ, ଭଲ୍ ଦିଶୁଥିନି କେଁ? ତ ହେନ୍ତା ଯଦି ଟିକେ ଆମର୍ ଦେହରେ ମାଂସ ଟିକେ ଥିବା ବେଲେ ଯାଇକରି ଆମେ ଟିକେ ଭଲ୍ ଦିଶ୍ମୁ। ଏବେ ଟିକେ ଟିକେ ଭଲ୍ ହେଲେ ତ ଦିଶୁଛେ ହେଁ। ତ ସେଟା ଆରୁ ତ ସେମାନଙ୍କର୍ ଦିନ୍ ଆସୁ, ସେମାନେ ବି ବଡ଼୍ ହଉ, ତାର୍ ସେତେବେଲ୍କେ ଭଲ୍ ଦିଶ୍ବେ, ନାଇଁ ଦିଶ୍ବେ, ସୁନ୍ଦର୍ ହେବେ, ନାଇଁ ହେବେ, ସେଟା ସେତେବେଲେ ସିନା ଜାନି ହେବା। ଛୋଟ୍ ବେଲୁ ଆମେ ଜଜ୍ କଲେ କାଣା ହେବା କହ? ତ ହେଇଟା କଥା। ଆର୍ ଯେନ୍ ଛୁଆମାନେ କିନି ଛୋଟ୍ ବେଲୁ ମୁଟା ହେସନ୍ କିନି, ସେମାନେ କିନି ଜରୁରତ୍ରୁ ଅଧିକା ବଡ଼୍ ଦିଶସନ୍, ମାନେ ଟାଇମ୍ ହିସାବରେ କିନି ସେମାନେ ଅଧିକା ବଡ଼୍ ଦିଶସନ୍। ମୁଇଁ ଦେଖ୍ସି ଯେ କିନି ଆମର୍ ଭାଞ୍ଜି ଗୁଟେ କିନି ମାନେ ଆୟୁନୁ କିନି ବର୍ଷ 1.5 ମାସର୍ ବଡ଼୍ ହେଁ। ତ ତାହାକେ ଦେଖବ ଆର୍ ଆମର୍ ଆୟୁକେ ଦେଖବ ବେଲେ କିନି ଭାବବ ଯେ କିନି ଇ ଛୁଆ କିନି 5-7 ବର୍ଷ ବଡ଼୍ ହେବା ବୋଲିକରି, ଜାନିଛ। ତ ଏତ୍କି ଆଲୁ ଭଜା ଭୁଜି ଟାଇମ୍ ଭିତରେ କିନି ଦେବ୍ ଆମର ଆସି ଯାଇଥିଲେ ନା, ତ ଉଇଲ୍ କାହାକେ ଗୁଟେ ନି ଦେବାର୍ ଥିଲା ସେମାନକେ। ତ ଇଟା ଉଇଲ୍ ଲଦି ଲାଗଲି, ଆରୁ ଉଇଲ୍ ଯେତେବେଲେ ଲଦି ଲାଗଲି କିନି ମୁଇଁ ଟେକି ନି ପାରୁଥିଲି, ମୋର୍ ହାତେ ନଖ୍ ବନିଛେ, ବଢ଼ିଛେ। ତ ହେଥିର୍ ଲାଗି ତ ଦେବ୍ କେ ଦେଖାନି ଯେ କିନି ଦେଖ ନଖ୍ ବୋଲିକରି, ଯେଟା ମତେ ଆଁପରିବାର୍ ଲାଗି ରଖିଛ ନାଇଁ ହେବେନି। ତ ଏନ୍ତା କରି ଆଁପରିମି ଯେତେବେଲେ ମୋର୍ ସଙ୍ଗେ ଝଗଡ଼ା କରବ ବେଲେ ଜାନି କରି ହେତେବେଲିଆ। ଆଏଜ୍ କାଲ୍ ତ ଡ୍ରମ୍ର ଟ୍ରେନିଂ ଚାଲିଛେ, ଡ୍ରମ୍ ଭିତରେ ଭରି ନେମି ବେନି। ତାପରେ ତ ଇନ ଆସ୍ନି ଆର୍ ଆଲୁକେ ଉଲ୍ଟେ ପୁଲ୍ଟେ କରି ଭାଜି ଦେନି। ଆଏଜ୍ ଖାଲି ଆଲୁ ଏଖା ଭଜା ହେଇଛେ, କିଛି ତୁନ୍ ରନ୍ଧା ନାଇଁ ହେବାର୍। ବସ୍ ପଖାଲ୍ ସାଙ୍ଗେ ଆଲୁ ଭଜା ଲାଗ୍ବା କେନ୍ତା ମଜା ଆର୍ କାଣା ତାଲି ପତା ନାଇଁ କେନ୍ତା ଲାଗ୍ବା ଯେ। ଫାଇନାଲି ସରଲା ରନ୍ଧା ବଢ଼ା। ଇ ପିଲା କାଁ ହେଲା ସିକ୍ସ ପ୍ୟାକ୍ ଦେଖେ ଦେଖେ ବୁଲୁଛେ, ମୁଇଁ ବୁଝି ନି ପାରେ। ତ ନୂଆ ସଂସାର ତତେ ଅଭିନନ୍ଦନ। କାହା ବ୍ୟାଣ୍ଡରେ ଦରକାର ଅଛେ ବେଲେ ଆମର୍ ଢୁଲିଆକେ ଫୋନ୍ କରବ। ଆଏଜ୍ କିନି ଆମର୍ ଘରର୍ ସବୁ ବାବୁ ଲୋକ୍ କିନି ସଲମାନ ଖାନ୍ ବନିକରି ବୁଲୁଛନ୍, କେନ୍ତା ବଲ? ତ ଇନ କିନି ମୁଇଁ କହୁଥିଲି, ଛୁଆମାନେ ଛୋଟ୍ ଥିଲେ ହିଁ ଭଲ୍ ଥିସନ୍ ଆର୍ ବଡ଼୍ ହେଲା ପରେ ସେମାନେ କାହାର୍ କଥା ନାଇଁ ମାନନ୍ ବୋଲିକରି। ତ ହେଇ ଜିନିଷ୍ଟା ଆରୁ ତ ସଭେ କିନି ବୁଲୁଛନ୍ ରେ ବୁଆ ଆଏଜ୍ ବିନା ଡ୍ରେସ୍ରେ। ତ ମତେ କ୍ୟାମେରା କେତେଥର୍ କଟ୍ କରବାର୍ ପଡ଼ିଛେ ଯେ ନାଇଁ କହନା। ତାପରେ ଇନ ମୁଇଁ କାଢ଼ନି ଆରୁ ନନୀ ଘରେ ଦେଇଥିଲେ ରକ୍ତି ଭଜା, ତ ଆଲୁ ଭଜା ଆମର୍, ତାକର୍ ରକ୍ତି ଭଜା, ସବୁଲେ ଖାଇଦେମା, ବସ୍ ସରଲା କଥା। ତ ଇନ ଅଂଶିକା ବି ଇଛନ୍ ଫେର୍ ଥରେ ଗାଧି ପକେଇଛେ, ଲେକିନ୍ ଅଂଶିକା ମୋର୍ କଥା ଟିକେ ମାନସି ବଲ ତ, ଡ୍ରେସ୍ ପିନ୍ଧବାରଟା ହେଲା ଇଟା ମାନେ ଦେଖୁଛ କିନି, ମୋର୍ ପିଲା ଛୁଆର କଥା ତ ଅଲଗା ପ୍ରକାର ଥିସି ରେ ବୁଆ। ତ ଚାଲନ୍ ଫେର୍ ଆଜିର୍ ଭିଡିଓଟାକେ, ମତେ କ୍ଲେମ୍ ନାଇଁ ଦଉନା, ମତେ ହେ ଜିନିଷଟା ଡର୍ ଲାଗୁଛେ ଜାନିଛ। ଇଟା ମାନେ ତ ବୁଲୁଛନ୍ ଠିକ୍ ଅଛେ ଚଲବା, ଲେକିନ୍ ମତେ କ୍ଲେମ୍ ଦେଇଦେଲେ ମୁଇଁ ଡୁବମି ଆର୍ କିଛି।